Welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ତ ଦେଖୁନ୍, ଆଜି ଆପଣ ଭିଡିଓରେ ଗୁଟେ ନୂଆ ଚେହେରା ଦେଖୁଥିବେ, ଯେନ୍ଟା କି ହଉଛେ ମୋର୍ ଦେରେନ୍, ମୋର୍ ନୂଆ ଦେରେନ୍। ତ ଏଇଟା ହଉଛେ ଆମର୍ ରୂପା। ଦେଖୁନ୍, ଆମର୍ ଉତ୍ତମ ଆଉ ରୂପା ଆସିଛନ୍, କାକା କାକି ବି ଆଇଛନ୍ ଆଜିକା। ଆଉ ଧନୁଯାତ୍ରା ଦେଖି ଆଇଛନ୍ ବରଗଡ଼କେ ସମସ୍ତେ, ବୋଲେ ତାକର୍ ଚାରି ପିଲା ଆଇଛନ୍। ଖାଲି ଆଉ ଗୁଟେ ମୋର୍ ଦିଅର୍, ସେ ନାଇଁ ଆସି, ଆଉ ଦାଦା ନାଇଁ ଆନ, ତାକର୍ ଘର ନା, ବୋଲେ ନାଇଁ ଆସି, ସେ ଗାଁରେ ଅଛନ୍। ତ ଦେଖୁନ୍, ଆମେ ଏଇଟା ଆସିଛୁଁ, ସବୁ କାମ ଧାମ ସରିଲା, ତାପରେ ଆଇଛୁଁ ଧନୁଯାତ୍ରା ଦେଖି। ମୀନା ବଜାରକେ ଆସଲୁ ଫାଷ୍ଟ। ତ ଆମର୍ ରୂପାର୍ ମନ୍ ଥିଲା ଲେହେଟି ବସବାର୍, ବାକି ଆମର୍ ଦୁଇ ଡରହା ମାନେ ନାଇଁ ବସେଁ କହେଲେ, ଯେନ୍ତା କି ମିଷ୍ଟିର୍ ବାପା ଆଉ ଉତ୍ତମ କରି, ଦୁଇଟା ପୁରା ଏଖା ନ ଜେରକ୍ସ କପି ପୁରା ଡରହା। ତ ନାଇଁ ବସେଁ ବୋଇଲେ, ଆମକୁ ବି ଡର୍ ଲାଗୁଥିଲା, ଆମେ ବି ଡରହେ ଟିକେ। ବାକି ଟିକେ ଟିକେ ଦମ୍ କରି କରି ବସମା ଚାଲୁନ୍ ବୋଇଲୁ। डर के आगे जीत है, ଏନ୍ତା କହେସନ୍, ତ ହେନ୍ତା କଥା ହେ। ଆଉ ଆମର୍ ସାଙ୍ଗେ ଦେବାନନ୍ଦ ବି ବସୁଛେ ଏଇଟା। ତ ଦେଖୁନ୍, ତିନି ଜଣ ଏଇଟା ଲାଇନ୍ ଲଗଉଛୁଁ। ଆଉ ଲାଇନ୍ ଯେତେ ଲମ୍ବା ଥିଲା, ଆଉ କାଣା କହେମି, ବହୁତ ଭିଡ଼୍ ରେ ବୁଆ। ଆଉ ଯେନ୍ ଡର୍ ବି, ଉପରକେ ଗଲେ ତ ମଜା ଲାଗେ, ତଲକେ ଆସଲେ ଏନ୍ତା ଡର୍ ଲାଗୁଥିଲା ମତେ, କାଣା କହେମି। ମୋର୍ ଚେହେରା ଦେଖି ଆପଣ ଜାନି ପକେଇଥିବେ। ବୋଲେ ସେ ଦୁଲିଟା ଲେହେଟି ଲୁହୁଟା ନାଇଁ ଯାଉନ ବୋଲି ଡର୍ ଲାଗୁଥିଲା। ସିଆଡ଼େ ରୂପା ବି ଡରୁଥିଲା, ମୁଇଁ ବି ଡରୁଛେଁ। ଆଉ ଆମେ ଉପରୁ ତଲକେ ଦେଖୁଥିଲୁ କାହିଁ ଗଲେ ସମସ୍ତେ ବୋଲିକରି। ତ ସମସ୍ତେ ତଲେ ଥିଲେ, ମିଷ୍ଟି ବି ସିଆଡ଼େ ଦେଖୁଥିଲା ଆମକୁ, ନୁରୁଥିଲା କାହିଁ ଗଲେ ବୋଲିକରି। ତେବେ ଦେଖୁନ୍, ଉପରୁ ତଲ୍ ପୁରା କେନ୍ତା ଦିଶୁଛେ ଯେ ବାପରେ, ସବୁ ତ ଚାଟି ଚାଟି ବାଗି ଦିଶୁଛନ୍। କେତେ ଉପରେ ଥିଲେ ଦେଖୁନ୍, ଅଧା ଉପରେ ଥିଲୁ, ପୁରା ଉପରେ ତକ୍ ନାଇଁନ ଏଇଟା। ଆଉ ଏତେ ଛୋଟ୍ ଛୋଟ୍ ଦିଶୁଛନ୍, ତ ଭାବୁନ୍ ପୁରା ଉପରକେ ଗଲେ ସମସ୍ତେ କେନ୍ତା ଦିଶୁଥିବେ ଯେ। ଲେହେଟି ବସିକରି ବହୁତ ଭଲ୍ ଲାଗଲା, ଡର୍ ବି ଲାଗଲା, ମଜା ବି ଲାଗଲା। ତାରପରେ ଆମେ ତନ୍ତଶାଲା ଆଡ଼କେ ଟିକେ ବୁଲି ଆସଲୁ। ଆଉ ସବୁଆଡ଼େ ଦେଖଲୁ, ବାକି ମୁଇଁ ଭିଡିଓଟା ନାଇଁ ବନେଇ, କାଲି ଆଗରୁ ବନେଇଛେଁ ଭିଡିଓ। ଆଉ ମୋର୍ ମୋବାଇଲରେ ଷ୍ଟୋରେଜ୍ ବହୁତ କମ୍ ଅଛି, ତ ସେଥିର୍ଲାଗି ଭିଡିଓ ମାନେ ବହୁତ ରହିଯାଇଥିଲା ନା, ସେଥିର୍ଲାଗି। ଆଉ ଏ ଭିଡିଓ ବି ହେଥିର୍ଲାଗି ଲେଟ୍ ହେଇଯାଉଛି। ତାପରେ ଆମେ କସମଞ୍ଚାକେ ଗଲୁ, ଇନ ଗୁଟେ କମିଟି ଚାଲୁଥିଲା ଆମର୍ ବିନ୍ଦୁ ଦାଦାଙ୍କର, ତ ସେଟା ବି ଟିକେ ଏନ୍ତା ଦେଖଲୁ। ଆଉ ବହୁତ ଲେଟ୍ ବି ହେଇଥିଲା ନ। ତାପରେ ଆମେ ଫେର୍ ଦେଖୁନ୍ ମୀନା ବଜାର ସାଇଡ୍କେ ପଲେଇ ଆସଲୁ। ଆଉ ଇନ ସମସ୍ତେ ଚପ୍ ଖାଉଛନ୍, ଆମର୍ ଯେନ୍ କାଁ କହେସନ୍, କୋବିର ଚପ୍ ଯେନ୍ ଥିଲା। ଆଉ ବାକି ମୁଇଁ ତ ନାଇଁ ଖାଏ, ମୋର୍ ଥିଲା ଆମର୍ ମଥୁରା କେକ୍, ତ ସେଇଟା ମୁଇଁ ଅଟକିଥିଲି। ଆଉ ତାପରେ ଦେଖୁନ୍, ଏଇଟା ହଉଛେ ଆର ଦିନର ଭିଡିଓ। ଏଦିନ ଭଗବାନ ଆଦିମାତା ମନ୍ଦିରକେ ଆସିଛନ୍, ବୋଲେ ସେନ ତ ବିଦାୟ ନେଲେ ଆମର୍ ଗୋପପୁରେ, ତାପରେ ଆସିଛନ୍ ଏଇଟା ମଥୁରା ନଗରୀକେ। ତ ଆମର୍ ଆଦିମାତା ମନ୍ଦିର ଆମର୍ ଘର୍ ପାଖେ ହିଁ ଅଛେ। ତ ସେନ ଏଇଟା ଆମର୍ ଖଜୁରକଟେନ୍ ବନ୍ଦ ଜାଗାରେ ଏଇଟା ଭଗବାନଙ୍କୁ ସମସ୍ତେ ଝୁଲା ଝୁଲା କଲେ, ଝୁଲାଲେ, ଆଉ ତାପରେ ମନ୍ଦିରକେ ଭଗବାନ ଯାଉଛନ୍ ଏଇଟା। ତ ଆଉ କାଣା ପୂଜା ପୂଜି କରସନ୍ ସେ ବନ୍ଦରେ, ତ ସେଇଟା ଚାଲିଥିଲା। ତାପରେ ଦେଖୁନ୍, ଆମେ ଏଇଟା ପଲେଇ ଆସିଲୁ ସନ୍ଧ୍ୟାରେ ସମସ୍ତେ ପୁରା ଫ୍ୟାମିଲି ମେମ୍ବର ମୀନା ବଜାରକେ ବୁଲି। ଆଉ ବହୁତ ଭଲ୍ ଲାଗୁଥିଲା, ବହୁତ ଭିଡ଼ ଥିଲେ, କେତେ ଭିଡ଼ ଖାଲି ଆପଣମାନେ ଦେଖୁନ୍। ଆଉ ଆମେ ଇନ ସମସ୍ତେ ଥିଲୁ, ମୋର୍ ଭାଉଜ ଜ୍ୟୋତି ଆଉ ଶ୍ରାବଣୀ, ଦେବାନନ୍ଦ, ଆମେ ସମସ୍ତେ, ସଞ୍ଜୀବ ଦା, ସମସ୍ତେ ଥିଲୁ। ଆଉ ଘିନା ବିକା ଏନ୍ତା ବହୁତଟେ ଜିନିଷ୍ କଲୁ, ବାକି ମୁଇଁ ମିଷ୍ଟିକେ ଧରିଥିଲି, ମିଷ୍ଟି ଦିନ ଶୁଇ ବି ପଡ଼ଲା, ମୁଁ ତାଇ ପାଇ କରିଥିଲି ବୋଲିକରି। ତ ହେଥିର୍ଲାଗି ମୋର୍ ଛୋଟ ଚପଲ ବି ହଜିଗଲା, କାଣା କହେମି ଆଉ। ତ ଭିଡିଓ ନାଇଁ ବନେଇ ପାରିଲି, କାଏଁ ସମଗ୍ର ସାଙ୍ଗେ ବୁଲାବୁଲି ଟିକେ କରୁଥିଲେ, ତ ସେଥିର୍ଲାଗି ଭିଡିଓ ବନେଇ ନାଇଁ ପାରିଲି ନା ଆଉ। ଆଉ ମିଷ୍ଟି ଖାଉଥିଲା, କାଣା କଥା ଲାଗୁଛେ। ଆଉ ବହୁତଟେ ଜିନିଷ୍ ଘିନା ଘିନି କରିଥିଲେ, ରଖିଥିଲୁ ନା ଅଧା। ଆଉ ଏଦିନ ରାତି ଫେର୍ ଯାଇଥିଲୁ, ମିଷ୍ଟିକେ ଘରେ ଛାଡ଼ିଦେଲି ଆଉ ଶୁଇ ପଡ଼ଲା ବୋଲେ ମୋର୍ ଛୁଆ। ତ ବେଶୀ ଭିଡିଓ ନାଇଁ ବନେଇ, ବହୁତ କମ୍ ହିଁ ବନେଇଛେଁ, କାଏଁ ଘିନା ବିକା କରବ, ସବୁଆଡ଼େ ବୁଲାବୁଲି କରବ, ତ ଭିଡିଓ ବନେଇ ଟିକେ ନାଇଁ ହଉଥାଇ। ଆଉ ଏ ଟାଇମ୍ରେ ଧ୍ୟାନ ସାମାନ ଦେଖବାର୍ ଥି ଲାଗବଲା, ଭିଡିଓ ବନାବାର୍ କେ ସୋର୍ ନାଇଁ ହଉଥାଇ ନା, ସତ୍ କହେମି ବୋଲେ। ଆଉ ଭିଡିଓ ବି ବହୁତଟେ ହେଇଥିଲା, ତ ସେଥିର୍ଲାଗି ବି ନାଇଁ ବନଉଥାଇ। ତ ଆଜିର ଭିଡିଓ ତ ଛୋଟଟା, ଆପଣଙ୍କୁ କେନ୍ତା ଲାଗଲା ଯେ କହେବେ। ଭିଡିଓ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ଇ ଭିଡିଓଟା ନା ବହୁତ ଲେଟ୍ରେ ଯାଉଛେ, ତ ସେଥିର୍ଲାଗି ବହୁତ ବହୁତ ସରି ଆପଣ ସମସ୍ତଙ୍କୁ। ବାଏ।